ଆଗୋ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିଭା ପୁଣି। ଆଗୋ ବୃଷଭାନୁ ବୋଲି ଗୋ ମୋ ନିଜ ତାତ, ଇ ଗୋପପୁରେ ତାଙ୍କ ଘର ମାତର ଯେ ବରିଆଣୀ ଚନ୍ଦ୍ରସେନା। ଆଗୋ ସୁରଭି ଯେ ଋଷି ଗୋ ବେଦୀରେ ବସିଣ, ବେଦୀ ସାନେ କଲେ ବେଦ ନଣନ୍ଦେ, ବେଦୀ ସାନେ କଲେ ବେଦ। ତ ଶାସ୍ତ୍ରରେ କବି ଲେଖିଲେ ବୋଲି। କାଇଁ ବୋଲି ଗୋ? ଝିଅର ଜନମ ହଉଛି ପର ଘରେ। ହଁ, ହଁ। ଆମେ ଦୁହି କୁଲ ହିତା ବୋଲି ନାମ ଆମର। ଦୁହିତା। ଦୁହିତା କାହାକେ କହେସନ୍? କାହାକେ? ଘରର ଜୁଆଇଁ ଯଦି ଶଶୁର ମରିଗଲା ବେଲେ ମୁର୍ଜେ ଦେବାଟା ନୁହେଁ। କିନ୍ତୁ ଝିଅ ମୁର୍ଜେ ଦେଇ ପାରବା, ଶାସ୍ତ୍ର ଲେଖିଛେ। ହଁ। ତେଣୁ କରି ଆମେ ଦୁଇ କୁଲ ହିତା ବୋଲି କରି ନାମ ଆମର ଦୁହିତା। ଦୁହିତା। ଯେତେବେଲେ ମୋର୍ ମା ବାପା ମତେ ପାଲି ପୋଷି କରି ବଡ଼ କଲେ। ହଇ ଗୋ। ମୋର୍ ବାହା ହେବାର ବୟସ ହେଇଗଲା। ହେଲା। ଚନ୍ଦ୍ରସେନାକେ ବରଣ କରି କରି ଆମ ଘରକେ ଆଣି। ହଁ, ହଁ। ଆଉ ଆମର ଦୁଇ ଲୋକର ବାହା କରିଥିଲେ। କରିଥିଲ। ଆମର ବାହାତିରେ ନନି, ହଁ, ସୁରଭି ଋଷି ଆସିକରି ହସ୍ତଗଣ୍ଠି ପକେଇଥିଲେ ଗୋ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୂପକ ପିତାମହର, କ୍ରୋଧେ ମତେ ଦେଲେ ଗୋ ଶାପ। ଏ ମା, ତମେ ନାଗ ବାଛା ହେଇଥିଲ କି ଗୋ? କାଁ ହେଲା ଯେ? କ୍ରୋଧେ ମତେ ଦେଲେ ଗୋ ସାପ। ନାଇଁ, ସାପ ନାଇଁ ବୋଲବା। ମୋର୍ ବାପା ମତେ ଅଭିଶାପଟା ଦେଇଥିଲେ। ରାଧାକେ ତ ଗୋପପୁରେ ସମସ୍ତେ ବାଞ୍ଝେନ ବୋଲି କରି କହେସନ୍। ହଏ, ହଏ। ଆଜ୍ଞା ବି ମତେ ବାଞ୍ଝେନ ବୋଲି କରି କହିଥିଲେ। ହଁ। କିନ୍ତୁ ନାଇଁ ଜାନଲା ଲୋକ କହି ବି ଦେବେ। ହଁ। କିନ୍ତୁ ରାଧାଙ୍କର ଦୁଇଟା ପୁଅ ଅଛି। ମା, ଦୁଇଟା ପୁଅ ପାଇଛନ୍। ପ୍ରମାଣ ସହିତ ମୁଇଁ ତମକେ ବୁଝେଇ ଦେବି। କହ। ତୁ ଯେ ମୋର୍ ବାପା ତମକେ ଆଶୀର୍ବାଦ ଦେବା ଲାଗି, ମତେ ଆଶୀର୍ବାଦ ଦେଇ ଅଭିଶାପ ଦେଇ, ତୁଇ କେନ୍ତା ଯା, ତୋତେ ଅଭିଶାପ ଦେଲେ, ତୁଇ 16 ବର୍ଷ ଚନ୍ଦ୍ରସେନାକେ ବାଞ୍ଝେନ କଲି। ମୋର୍ ବାପାଙ୍କର ଅଭିଶାପ ଯେତେବେଳେ ମତେ ଲାଗିଥିଲା, 16 ବର୍ଷ ଚନ୍ଦ୍ରସେନାକେ ବାଞ୍ଝେନ କଲି। ଯଦି ବାଞ୍ଝେନ କରିଥିଲେ, ବିଷ ମରା କରି ମରି ଯିବ। ଇ ବିଷ ମରା ହେଲେ ବିଆ ହେସି କି? ଯଦି ହେସି ବେଲେ ବିଷ ବିଆ। ଯଦି ବଞ୍ଚିଥିଲେ ଗୋପପୁର ସମସ୍ତେ ମତେ ବାଞ୍ଝେନ କରିବେ। ମୁଇଁ ମରି ହେଲେ ଯାସି ବୋଇଲେ ମୋର୍ ପାଖେ। ଆଗୋ ମରି ଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧବ, କୃଷ୍ଣ ବୋଲି କରି ନ ଜାଣି ସହି ଗୋପେ ପିରତି ଗଲି। ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ, କିମ୍ବା ତାଙ୍କର ଏତରୁ ମତେ ଗୋ ଦୁଇଟି ସନ୍ତାନ। ଯେତେବେଳେ ମଣିଭଦ୍ରା ନଦୀକେ ମୁଇଁ ମରବାକେ ଯାଉଛେ, ଭଗବାନ ଶ୍ରୀକୃଷ୍ଣକେ ବାଟେ ଭେଟିଥିଲି। ଆଗୋ ମୋ ମାୟା ମତେ ଅଗୋଚର, ଆହା ଅଗୋଚର, କାହୁଁ ଜାଣିବେ ନରଚାର। ଭଗବାନର ମାୟା କେତେ ଯେ ଭଗବାନ ବି ସ୍ୱୟଂ ଜାଣିନେ। ହଁ, ହଁ। ଇଟା ଭଗବାନ କୃଷ୍ଣ ଯେତେବେଲେ ମାୟା କରିଦେଲେ, ହଏ ଗୋ। ଇଟା କୃଷ୍ଣ ବୋଲି କରି ନେଇ ଜାଣି କରି ତାଙ୍କର ସଙ୍ଗେ ମୁଇଁ ଚୋରା ପିରତି କଲି। କରିଥିଲ ଗୋ। ତ କୃଷ୍ଣ ବାଟୁ ମତେ ଦୁଇଟା ବାବୁ। ମା, ଦୁଇଟା ପୁଅ ପାଇଛ। ସେ ପୁଅ ମାନଙ୍କର ନାଁ କାଣା? ନାଁ ଶୁଣିବ? ହଏ, ହଏ। ଆଗୋ ମହେନ୍ଦ୍ର ଦକ୍ଷ ଅଟେ ତାଙ୍କ ନାମ, ଅଟେ ତାଙ୍କ ନାମ। ମହେନ୍ଦ୍ର ଦକ୍ଷ ଅଟେ ତାଙ୍କ ନାମ, ଅଟେ ତାଙ୍କ ନାମ। ମୁଇଁ ତ ପାଇଛେଁ ଦୁଇ ସନ୍ତାନ, ଇଟା କହୁଛେଁ ବିଭାଚରଣ, ଶୁଣ ସୁଜ୍ଞାଜନ। ନାନା ପୁରାଣରେ ନାନା ମତ, ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ହରିବଂଶରେ ପ୍ରମାଣ ଅଛି ଯେ ମହେନ୍ଦ୍ର ଦକ୍ଷ ବୋଲି। ଆଉ ଗୋଟେ ପୁରାଣରେ ପ୍ରମାଣ ଅଛି ଯେ ବାବୁ ପ୍ରବୀଣ ଏବଂ ପ୍ରବର ବୋଲି କରି। ତ ନାନା ପୁରାଣରେ ନାନା ମତ। ଶାସ୍ତ୍ରଟା ଜ୍ଞାନ ଗୋଟେ ହଉଛି ମାଲି ଦୁହୁରି, ଯେନ୍ କବି ଯେନ୍ତା ହିସାବେ ଲେଖିପାରେ। ତ ଇ ମାନେ ସଭା ମଧ୍ୟରେ ସବୁ ବୁଝିକରି କହେ ନା, ତମର ଦାଦା ଆସବାର ସମୟ ହେଇଗଲାନ, ଚାଲ ଘରକେ ଯିମା, ମାମୁକେ କହ ଯେ ଆମକୁ ଘାଇ ନେଇ ଛାଡ଼ବେ ଲୋ। ହେ ପିଲା, ତମର ଗାଡ଼ି କେବେ ହେଲେ ଭଲ୍ ଥିତା ଗୋ ପିଲା। ଏ ମା, ଟିକେ ଜିହି ଗଲା ନା କିନି ଗୋ। ହେ ମାମୁଁ, ନେଇଛନ୍ ଖଡ଼େ ଦୂର। ହଏ ଗୋ ମାମୁଁ, ନେଇଛନ୍ ଖଡ଼େ ଦୂର ଗୋ ମାମୁଁ ମୋର। ଆଗୋ ହେଲାନ କେତେ ଅନ୍ଧାର। ଏ ମାମୁଁ ନେଇଛନ୍ ଖଣେ ଦୂର। ହଏ ଗୋ ମାମୁଁ ନେଇଛନ୍ ଖଣେ ଦୂର। ହଏ ଗୋ ମାମୁଁ, ଏ ମାମୁଁ ନେଇଛନ୍ ଖଣେ ଦୂର। ହଏ ଗୋ ମାମୁଁ ନେଇଛନ୍ ଖଣେ ଦୂର ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ହଏ ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ଏ ବାବୁ, ଗାଁରେ ଖାଲି ପ୍ରଶ୍ନ ହିଁ ପ୍ରଶ୍ନ ଉଠୁଛି ବା। ଗୁଟେ କଥା କହିକରି ଯିମା, ଆମେ ଢୁଲିଆକେ କାଏଁ ଯେ ସମସ୍ତେ ମାମୁଁ କହେସି? ହଁ, ହଁ। କଥା କହିକରି ଯିମା। ହଏ ଗୋ। ସତ୍ୟ ଯୁଗରେ ଯେତେବେଲେ ମହିଷାସୁର, ହଁ, ଦେବଗଣ ଆଉ ଋଷିଗଣ ମାନଙ୍କୁ ଅନ୍ୟାୟ ଅତ୍ୟାଚାର କଲେ, ହଏ, ହଏ। ଇ କଥାକେ ଭଗବାନ ନେଇ ସହିକରି ନିଜେ ମୋହିନୀ ରୂପ ଧାରଣ କଲେ। ହଁ। ତ ଯେତେବେଲେ ମହିଷାସୁର ତପସ୍ୟାରେ ବସିକରି ବ୍ରହ୍ମଦେବକେ ବର ମାଗିଥିଲେ। ହଏ ଗୋ। ବ୍ରହ୍ମା କାଏଁ ବୋଲିକରି ବର ଦେଇଥିଲେ? ତୁଇ ଜଲେ ପୋଡୁ ନାଇଁ, ଜଲେ ବୁଡୁ ନାଇଁ, ଅଗ୍ନିରେ ପୋଡୁ ନାଇଁ, କାହାର ଅସ୍ତ୍ରରେ ତୋର ମୃତ୍ୟୁ ନାଇଁ ନା। ଯିଏ ଯଦି ବିଭତ୍ସନା ନାରୀ ଯଦି ତତେ ମାରବା, ବୋଲେ ତାର ହସ୍ତରେ ତୋର ମୃତ୍ୟୁ ହେବା। ହଁ। ବୋଲେ ଉଲଗ୍ନ ଅବସ୍ଥାରେ ଯିଏ ଯଦି ମାରି ପାରବା, ବୋଲେ ତାର ହସ୍ତରେ ତୋର ମୃତ୍ୟୁ ରହେବା ବୋଲିକରି ବ୍ରହ୍ମଦେବ ମହିଷାସୁରକେ ବରଦାନ ଦେଇଥିଲେ। ତ ଯେତେବେଲେ ମୋହିନୀ ରୂପ ଧାରଣ କଲେ ମାତା ଦୁର୍ଗା, ଦୁର୍ଗାକେ ଯେତେବେଲେ ମାତା ରୂପ ଧାରଣ କଲେ, ଯିଏ ଯଦି ସୁରାପାନ ନାଇଁ କରବା, ସତ୍ୟ ଯୁଗରେ ବି ମଦ ଥିଲା, ତ୍ରେତୟା ଯୁଗରେ ବି ମଦ ଅଛେ, ଦ୍ୱାପର ଯୁଗରେ ବି ମଦ ଅଛେ, କଲି ଯୁଗ ବି ମଦ ଅଛେ। ଯେ ମହିଷାସୁରକେ ଭଗବାନ ବର ଦେଇଥିଲେ ଯେ ଉଲଗ୍ନ ନାରୀ ହସ୍ତରେ ତୋର ମୃତ୍ୟୁ। ଯଦି ଜଣେ ଲୋକ ଯଦି ମଦ ନାଇଁ ପିଇବା ଟୁକିଲ ବୋଇଲେ କାହା ପୁରୁଷ ପିଲାର ଆଗରେ ଉଲଗ୍ନ ନାଇଁ ହେଇପାରେ। ନିଜେ ମାତା ଦୁର୍ଗା ମୋହିନୀ ରୂପରେ ସୁରାପାନ କରିଥିଲେ। ସୁରା ବୋଇଲେ ମଦ। ମଦ ପିଇକରି ଆଗ ପୂର୍ବରେ ଏନ୍ତା ଢୋଲ ମାନ୍ଦଲ ବାଜା ନାଇଁ ଥି। ଗନ୍ଧର୍ବ ଲୋକ ଆସିକରି ଦୁନ୍ଦୁଭି ବାଦ୍ୟ ବଜାଉଥିଲେ। ଯାର ହସ୍ତରେ, ଯାର ଦେହେ ଯଦି ଗନ୍ଧର୍ବ କଲା ଥାଏ, ତାହାକୁ ହିଁ ବାଦ୍ୟ ଯନ୍ତ୍ର ଆସେ। ତ ଗନ୍ଧର୍ବ ଲୋକ ଆସିକରି ଦୁନ୍ଦୁଭି ବାଦ୍ୟ ବଜେଇଥିଲେ। ଆଉ ନିଜେ ମହିଷାସୁରକେ ମା ମୋହିନୀ ତାଙ୍କୁ ବଧ କରିଥିଲେ। ତ ସତ୍ୟ ଯୁଗରେ ଯେତେବେଳେ ସମୁଦ୍ର ମନ୍ଥନ ହେଲା, ସମୁଦ୍ର ମନ୍ଥନ କଥା ତ କହିଲି, ଅନେକ ଜୀବଜନ୍ତୁ ଜାତ ହେଇଥିଲେ। ତ ସେ ମଧ୍ୟରେ ମାତା ଲକ୍ଷ୍ମୀ ବି ଜନ୍ମ ହେଇଥିଲେ ଆଉ ଜହ୍ନ ବି ଜନ୍ମ ହେଇଥିଲେ। ତ ଜହ୍ନକେ ଯେନ୍ତା ସମସ୍ତେ ମାମୁଁ କହେସନ୍, କଲି ଯୁଗରେ ଢୋଲିଆ ଗୁଟେ ଡଣ୍ ନାଟର ଭିତରେ ଶ୍ରେଷ୍ଠ ଢୋଲିଆ ଲୋକ। ଢୋଲିଆ ଯେନ୍ତା ଆମକୁ ନଚାବା, ଆମେ ହେନ୍ତା ନାଚି ପାରମା। ନାଚବ। ଢୋଲିଆ ଯେନ୍ତା ତୋੜ କରବା, ଆମେ ହେନ୍ତା ତୋଡ଼ରେ ଆମେ ପାଞ୍ଚ ଲୋକକେ ଖୁସି କରି ପାରମା। ହଏ, ହଏ। ତ କେନ୍ ପୁରାଣ ଥି ପ୍ରମାଣ ନାଇଁ ଯେ ରାଧା ଗୁଟେ ହଉଛନ୍ ଜଗତର ମାତା। ମାତା। ଢୋଲିଆ କାହିଁ ଆଉ ରାଧା କାହିଁ? କାହିଁ? ରାଧା କେତେବେଲେ ବି ଜଗତର ମାତା ହେଇକି ଢୋଲିଆକେ ମାମୁଁ ନାଇଁ କହବାର କଥା। ନାଇଁ କହବାର କଥା। କିନ୍ତୁ କଲି ଯୁଗରେ ବୟୋଜ୍ୟେଷ୍ଠ ଲୋକ ବୋଲିକରି ଗୁଟେ ସମ୍ମାନ ଦେଇକରି ତାକୁ ମାମୁଁ କହେସନ୍। କହେସନ୍। ସୂର୍ଯ୍ୟ ଚନ୍ଦ୍ର ପୁରାଣରେ ପ୍ରମାଣ ଅଛି ଯେ ଗନ୍ଧର୍ବ କଲା ଢୋଲିଆ ପାଇଥିଲା ବୋଲିକରି ବୟୋଜ୍ୟେଷ୍ଠ ଲୋକ ବୋଲିକରି ଆମେ ଇ କଲି ଯୁଗରେ ସମ୍ମାନ କରୁଛୁଁ। କରୁଛୁଁ। କିନ୍ତୁ ରାଧା ହଉଛନ୍ ଜଗତର ମାତା, ମାମୁଁ କହିବାଟା ନାଇଁ ସେ। ନାଇଁ ସେ। ବାଇରି ମାମୁଁ କହିଦେଲେ ଚଲିଯିବା। ଚଲିଯିବା। କଲି ଯୁଗରେ ନି କରି ମୁଇଁ ମାମୁଁ କହେସି, କିନ୍ତୁ ମୁଇଁ ଅନେକ ଭିଡିଓ ମୋର ଦେଖବ, ମୁଇଁ ଢୋଲିଆକେ ଜହ କରି ମାମୁଁ ନାଇଁ କହେ। ନାଇଁ କହେ। ବାବୁ, ଆସ, ଯାହା ବୋଲି ସମ୍ମାନ କରେ। ହଏ, ହଏ। ତ ହେନ୍ତା ପୁରାଣ ଥି ପ୍ରମାଣ ଆଜି ତକ୍ ନାଇଁ ନ। ନାଇଁ ନ। ଢୋଲିଆ କି ମାମୁଁ କହେବା। ହଏ। ହି ଗୋପପୁର, ଇଟା।